ଖାଲି ଭିଡିଓ ବନେଇଦେଲେ ନାଇଁ ହୁଏ, ଭିଡିଓ ବନେଇ ସାରଲା ପରେ ବି ଫେର୍ କାମ୍ ହେସି। ଦେଖ, ଏବେ ଜଷ୍ଟ ମୁଇଁ କିନି ସବୁ ପ୍ରଡକ୍ଟର ରିଭ୍ୟୁ କରିଥିଲି, ତାର୍ ପରେ କିନି ମୁଇଁ ଇଟା ସବୁ ସକଲା ବଟଲା କରୁଥିଲି। ଭାବଲି ଚାଲ ଆପଣମାନଙ୍କ ସାଙ୍ଗେ ଭ୍ଲଗ୍ଟେ ବି ସେୟାର କରିନେସି ବୋଲିକରି। ତ ଇଟା ସବୁ ଜିନିଷ୍କେ ମୁଇଁ ଫେର୍ ଥରେ ସଜେଇ କରି ଯେନ୍ତାଟା କି ହେନ୍ତା ରଖମି। ଆର୍ ଯଦି ନାଇଁ ରଖବ ବୋଇଲେ କିନି ଇଟା ସବୁ ଇନେ ସେନେ ହେଇକରି ଫାଟି ଯାଏସି, ହଜି ଯାଏସି, ନସି ଯାଏସି, କେତେ କଥା। ତ ଯଦି ରିଟର୍ନ କରବାର୍ ହେବା ବେଲେ ତ ଆର୍ ବଢ଼ିଆ ସେ କରି ସେଟାକେ ରଖବାର୍ ପଡ଼ସି, ମାନେ ଯେନ୍ତା ଆସିଥିବା ସେଟାକେ ଫେର୍ ସେନ୍ତା ରିଟର୍ନ କରବାର୍ ପଡ଼ସି। ଆର୍ ଯଦି ତମେ ରିଟର୍ନ କରବାର୍ ଲାଗି ନାଇଁ ଚାହବାର୍, ତ ଘରେ ରଖବାର୍ ଲାଗି ହେଲେ ବି ସେଟାକେ ଫେର୍ ଭଲ୍ କରି ରଖବ। ତ ମୁଇଁ ଭାବୁଛେଁ ଇ ସବୁ ଜିନିଷ୍କେ ରିଟର୍ନ ନାଇଁ କରେଁ। ଆର୍ ମତେ କିନି ରାତି ଭିଡିଓ ଏଡିଟ୍ କରବାର୍ ଲାଗି ଡର୍ ଲାଗଲା। ମୁଇଁ ରିସେଣ୍ଟ ହି ଏଡିଟ୍ କରି କରି ମୁଇଁ ପୋଷ୍ଟ କରୁଛେଁ, କେଁଥିର୍ ଲାଗି କି ଦେଖ, ଫେର୍ ଇମନକେ ନୁକେ କରି ମୁଇଁ ରଖିଛେଁ। ତାର୍ ପରେ ଯଦି କିନି ମୁଇଁ ଇମନକେ ଦେଖେନେମି, ଫେର୍ ମତେ କୁଟି ନେବେ ରେ ବୁଆ, ସତ୍ କଥା କହେଲେ ହେବା। ମାନେ ଯେତେବେଲେ ବି କିନି ମତେ ପୁରା ଯେତେବେଲେ ପାର୍ସଲ୍ ମାନେ ଆସ୍ଲା କିନି, ଦିନ୍କେ ଗୁଟେ ପାର୍ସଲ୍ ମଗଉଛୁ, କାଏଁ କରବୁ ଏନ୍ତା କରି ବୋଲିକରି ଯେତେବେଲେ କହେଲେ କିନି, ତାପରେ ମତେ ଡର୍ ଲାଗଲା, ତ ମୁଇଁ କହିନେଲି ଯେ ଇଟା ସବୁ ରିଟର୍ନ କରମି ବୋଲିକରି। ତ ରାତି ମୁଇଁ ଯେତେବେଲେ ଏଡିଟ୍ କରବାର୍ ଲାଗି ବାହାର୍ କଲି, ତ ମତେ କହେଲେ ଯେ ତୁଇ ଇଟା ରିଟର୍ନ କରବୁ କି ନାଇଁ କରୁ ବୋଲି। ତ ମୁଇଁ କିନି କହେଲି ଯେ ରିଟର୍ନ କରିନେମି ବୋଲିକରି। ତ ତାପରେ କିନି ଯଦି ମୁଇଁ ଫେର୍ ଭିଡିଓ ଭଏସ୍ ଓଭର୍ ଦେବାଟା ଇମାନେ ଶୁନି ପକାବେ ବେଲେ ବୋଲିକରି ମୁଇଁ ପୁରା ଡରିଗନି। ତ ଫେର୍ ପଚରାବେ, ଦିଦି ଦେବ୍ ତମର୍ ଭିଡିଓ ଦେଖସନ୍ କି ନାଇଁ ଦେଖନ୍, ତମେ ସେମାନକେ ଭିଡିଓରେ ଜାଣା ବି କହିନେସ, ଜାଣା ବି କରିନେସ, ତ ସେମାନେ କେ ନାଇଁ ଜାନନ୍ ବୋଲିକରି କହେସ ବୋଲିକରି। ତ ଯେନ୍ତା କି ମୁଇଁ ଗୋଲ୍ଡ ଘିନ୍ମି ବେଲେ ଇଟା ଦେବ୍କେ ନୁକେଇଛେଁ ବୋଲିକରି ନାଇଁ କାଏଁ କହେସି। ତ ହେଥିର୍ ଲାଗି କିନି ସମସ୍ତେ ମତେ ପଚରାସନ୍, ଦେବ୍ ଦେଖସନ୍ କି ନି ବୋଲିକରି। ତ ଦେବ୍ ଲୋକର୍ ନୁ କହା ଶୁନା କଥା ହିଁ ଶୁନସନ୍, ଯେନ୍ତା କି ତାକର୍ କିଛିଟା ସାଙ୍ଗ ମାନେ ଥିବେ କି ଯେନ୍ ମାନେ କି ଆମକେ ଚିହ୍ନିଥିବେ, ତ ସେମାନେ ହିଁ କହି କୁହା ନେସନ୍ କି ଭିଡିଓ ଦେଖେଇ ଦୁଖା ନେସନ୍, ନାଇଁ ହେଲେ କିନି ମାନେ ମୋର୍ ଭିଡିଓ ବିଲକୁଲ ବି ନାଇଁ ଦେଖନ୍। ତାକର୍ ପାଖେ ତ ସ୍ମାର୍ଟଫୋନ୍ ହେ ବି ନାଇଁ, ସେମାନେ କାଣା କେ ହେଲେ ଦେଖିବେ? ତ ହେନ୍ତା କିନି ଯେତେବେଲେ କିନି ଜାଣା ଗୁଟେ ବି ନୁକାବାର୍ ଥିସି, ମୁଇଁ କାଣା ନୁକାମି, ଭିଡିଓରେ ସବୁ ଜିନିଷଟା ମୁଇଁ ଦେଖେଇ ନଉଛେଁ, ଆର୍ ନୁକାମି କେନ୍ ଆଡୁ? ନୁକାମି ବେଲେ ବି କିନି ନୁକେଇ ନାଇଁ ପାରେ। ତ ଫେର୍ ଯେବେ ହେଲେ ତ ଦେଖିବେ ଏଖା ନି କେଁ। ତ ମୋର୍ ସବୁ କାମ୍ ସରଲା, ତାପରେ ମୁଇଁ ଏବେକା ଜଷ୍ଟ ମୁଇଁ ଘରର୍ ସବୁ କାମ୍ ସାରମି। ଦୁଇଟା ମୋର୍ ପଢ଼ି ଗଲେ, ପଢ଼ି ଗଲା ପରେ କିନି ମୁଇଁ ଭାବଲି ଚାଲ ମୋର୍ କାମ୍ କରିନେସି। ତ ଦେଖି ପାରୁଥିବେ ସବୁ ଖୁରିଗିନା ପତର୍ ମଞ୍ଜା ଘସା ନି କେଁ, ଇଟା ତ ସକାଲର୍ ଖୁରିଗିନା ନାଇଁ ସେ ବୋ, ଇଟା କିନି ଛାଡ଼ି ହେଇଥିଲା ଗୁଟେ ଦୁଇଟା ଖୁରିଗିନା, ସେଟାକେ ମୁଇଁ ଇଟା ଧୁଆ ଧୁଇ କଲି। ତାପରେ କପଡ଼ା ତାକେ ଧୁଆ ଧୁଇ କଲି, ନେଇନି ଉପରେ ରଖିଦେଲି, ହେଟାକେ ଫେର୍ ସୁଖାମି ଏବେକା। ଆରୁ ଇ ପାଉଚ୍ ବି ଅବସ୍ଥା ହେଇଯାଇଛେ, ପାଉଚ୍ କେ ଟିକେ ଧୁଇମି ବୋଲିଥିଲି। ପୁରା ବାଦଲ ବାଦଲ ପାଗ୍ କରିଛେ, ବାଦଲ ବିଲକୁଲ ଖରା ନାଇଁ ଦିଶବା, ଜାନିଛ କି ନି? ତ ମୁଇଁ ଆଜ୍ ନାଇଁ ଧୁଏନା, ଯଦି ପାଏନ୍ ପୁନା ମାରବା ବେଲେ ବଣ୍ଢେଇ ଦେମି ତ ଭାଗି ଯିବା ବେନି। ତାପରେ ଇନ ଚଉଲ୍ ଟିକେ, ଦାଏଲ୍ ଟିକେ, ଆଜ୍ କିନି ଆମର୍ ଦାଏଲ୍ ବି ସରିଗଲା। ବାଦଲ ପାଗ୍ ଟିକେ ଯଦି ଛିଚମାବା ବେଲେ କିନି ମୁଇଁ ବାହାରେ ଆମର୍ ଯେନ୍ ଆଡବେଷ୍ଟର ତଲେ ନାଇଁ କେଁ ଚୁଇଲ୍ ଜଲାମି ଆର୍ ଦାଏଲ୍ ଟିକେ ଭାଜ୍ମି। ଦାଏଲ୍ ଭାଜିଥିଲି ଯେ କିନି ଆଜ୍ ସରିଗଲା। ଆରୁ ଯେବେ ବି ଦାଏଲ୍ ରାନ୍ଧସି କିନି ଗୁଟେ କଥା ସୋର୍ ଆଏସି, ଯେନ୍ କିନି ମୋର୍ ବଞ୍ଜୁଏଁ ଆର୍ ମୋର୍ ବୁହେନ୍ କରି ଆଇସିଥିଲେ, ତ ସେମାନେ କିନି କାଣା ଦାଏଲ୍ରେ ଟେଷ୍ଟ କଲେ, କାଣା ଖାଇଲେ, କେନ୍ତା ବୁଝିଲେ ଯେ ମୁଇଁ ନାଇଁ ଜାନେ। ବାକି କିନି ସେମାନେ କହେସନ୍ ପରେ ସବୁଦିନ୍ ଦାଏଲ୍ର ରେସିପି ପଚରାବ ବୋଲିକରି। ତ ଝୁନୁ କିନି ମତେ କହି ନେ ଗୋ ନାନୀ ଦାଏଲ୍ର ରେସିପି ବୋଲସି। ତ ଦାଏଲ୍ର ରେସିପିରେ କିନି କିଛି ବି ନାଇଁ କରେ ମୁଇଁ। ଆପଣମାନେ ଦେଖସନ୍, ମୁଇଁ ନର୍ମାଲି ଦାଏଲ୍ ହିଁ ରାନ୍ଧସି। ତ ଯେନ୍ ଦାଏଲ୍କେ ଭାଜ୍ଲା ବେଲେ ଯେନ୍ ଭଜନା ଆଇସିଥିଲା କିନି, ତ ହେଇଟାର ହିଁ ଟେଷ୍ଟ ଆଇସି। ସେଥିର୍ ଲାଗି କିନି ମୋର୍ ମଝିଆ ବାପା ବି ତାରିଫ୍ କରୁଥିଲା ଯେତେବେଲେ, ବୁଆ ଦାଏଲ୍ କେନ୍ତା ରାନ୍ଧିଛୁ, ଏନ୍ତା ଘମ୍ ଘମି ଯାଉଛେ ବୋଲିକରି। ତ ଦାଏଲ୍ ଭାଜବାର୍ ଉପରର୍ ବାସ୍ନା ସେଟା, ଆରୁ ମୁଇଁ ଦାଏଲ୍ରେ କିନି ନା ପାତଲ୍ ଘଣ୍ଟା ମସଲା, ନା ଆଲୁ, ଇ ସବୁ ଜିନିଷ୍ ଦେଇକରି ବି ମୁଇଁ କେବେ ବି ପର୍ଜା ପୁର୍ଜି ନାଇଁ କରେ। ନର୍ମାଲି ମିର୍ଚା ଟିକେ, କଚା ମିର୍ଚା ଟିକେ, ଧନିଆ ପତର୍ ଟିକେ ପକେଇ ନେସି, ବସ୍ ଏନ୍ତା ଖାଲି। ଆର୍ ମୁଇଁ ସେନ କିଛି ମସଲା ଗୁଣ୍ଡ କି କିଛି ବି ନାଇଁ ଦିଏ। ତ ଏନ୍ତା କାଣା ଭଲ୍ ଲାଗଲା ଯେ ମୁଇଁ ନାଇଁ ଜାନେ ବୋଲ ତ। ଏଥର ଦାଏଲ୍ ବି ଆମର୍ ଜଲ୍ଦି ସରିଗଲା, ଭଲ୍ ଲାଗୁଥିଲା ହେଥିର୍ ଲାଗି। ତ ମୁଇଁ ଭାବୁଛେଁ ଫେର୍ ଦୁଇ ମାନ୍ କି ତିନ୍ ମାନ୍ ଏନ୍ତା ଭାଜ୍ମି। ଆର୍ ଦେଖ, ସେଟା ଖରା ମାସ୍ ଥିଲା ବୋଲିକରି ମୁଇଁ କେନ୍ତା ଲାଗିଗଲା। ତ ଇଟା ଟିକେ ବାଦଲ୍ ବାଦଲ୍ ପାଗ୍ କରିଛେ। ଆମର୍ ଯେନ୍ ଆଡବେଷ୍ଟର ତଲେ କିନି ପାଏନ୍ ଗଲସି, ଯେନୁ କି ଓଲ୍ ହେଇଯାଏସି, ତ ଭଲ୍ ନାଇଁ ଲାଗେ। ତ ଫେର୍ ବି ମୁଇଁ ଭାବୁଛେଁ ପାଏନ୍ ବର୍ଷା ଛାଡୁ ନାଇଁ ଛାଡୁ, ନନୀ ଘର୍ ନିକେ ବି ଆଡବେଷ୍ଟର ତଲେ ବି ଯାଇକରି ଭଜା ଭୁଜି କରିଦେମି ତାକର୍ ଚୁଲ୍ହାରେ ବି। କେନ୍ଥିର୍ ଲାଗି ଦାଏଲ୍ ସରିଗଲା ନା, ଆର୍ ଦାଏଲ୍ ଘିନବାର୍ ବିଲକୁଲ୍ ମୋର୍ ମନ୍ ନାଇଁ ଏ। କେନ୍ଥିର୍ ଲାଗି ଘରେ ଆମର୍ ବହୁତ୍ ଟେ ରେହେଲ୍ ଅଛେ। ତ ଘରକେ ମୁଇଁ ନୁଡ଼ା ନାଇଁ ଘସିଥିନି, ତ ଆଜ୍ ମୁଇଁ ଭାବଲି ଚାଲ ଘସି ଦେସି। ଜର୍ ମୁଡ୍ ଗୁଟେ ହେବା ଘରେ କିନି, ତ ଘରର୍ କିଛି କାମ୍ ନାଇଁ ହୁଏ ଜିନିଷ। ଖାଲି ଭାତ୍ ଟିକେ ତୁନ୍ ଟିକେ ରାନ୍ଧି କରି ତ ସମସ୍ତେ ଦେଇନେସନ୍, ବାକି ଛୋଟ୍ ମୋଟ୍ କବାର୍ କିନି ବହୁତ୍ ଟେ ପୁରା ହାଲିଆ ଲାଗିଗଲା ମତେ ଆଜ୍। ତ ମୁଇଁ କିନି ଯେତେବେଲେ ନୁଡ଼ା ଘସସି ସବୁବେଲକେ ମତେ ଗୁଟେ ଜିନିଷ୍ ସୋର୍ ଆଏସି ଯେ ମୁଇଁ ଆମର୍ ଘରେ ନୁଡ଼ା ନାଇଁ ଘସୁଥିନି କେବେ। ନୁଡ଼ା ତ ଆମର୍ ଘର୍ ଘସା ନାଇଁସେ, ବାକି ମୁଇଁ ଖର୍ସିକେ କେବେ ହାତ୍ ନାଇଁ ମାରୁଥିନି, ଇନ ମତେ ନୁଡ଼ା ଘସବାର୍ ଲାଗି ପଡୁଛେ। ଇଟା ହିଁ କିସ୍ମତ୍ ଏ, ଏନ୍ତା ଭାବି ଭାବି କରି 12 ବର୍ଷ କଟିଗଲା। କେବକେ ସିରମେଟ୍ ଟିକେ କରସୁଁ, ଏବେ ସିରମେଟ୍ ଟିକେ କରମୁ, ଘରକେ ପଲସ୍ତର ମାନେ ଘରକେ ଛତ୍ ପକାମୁ, ମେଟାଲିଂ କରିନେମା, ଆମର୍ ପର୍ଚି ବି ଏନ୍ତା ପଲସ୍ତର କରିନେମା, ଏନ୍ତା ବୋଲିକରି ଭାବୁଥିନୁ। ସବୁ ଜିନିଷଟା ଟିପ୍ ଟପ୍ କରିନେମା ବୋଲି, ଲେକିନ୍ ମୁସିବତ୍ଟେ ଘରେ ଆସିଗଲା, ତ କାଏଁ କର୍ମା? ତ ମତେ କିନି ବହୁତ୍ଟେ ଲୋକ୍ ପଚରଉଥିଲେ ଯେ ଦିଦି, କାଣା ହେଇଛେ ତମର୍ ଘରେ, କାଣା ହେଇଛେ ବୋଲିକରି। ତ ଯାଣା ବି ହେଇଛେ କିନି ମୁଇଁ ଇଛନ୍ ଆପଣମାନଙ୍କୁ କିଛି ନାଇଁ କହେଁ କି କିଛି କହି ନାଇଁ ପାରେ। ସେଟା ମୋର୍ ମାନେ ଆମର୍ ଫ୍ୟାମିଲି ମ୍ୟାଟର୍ ଏ, ତ ମୁଇଁ ଇଛନ୍ ଠିକ୍ ନାଇଁ ଲାଗବାର୍ ମତେ କହେବାଟା। ଆର୍ ଯେବେ ବି କିନି ନୁଡ଼ା କଟା ଘସବ, ସରଫ ସାବୁନ୍ ଟିକେ ମାରିକରି ହାତ୍ ଗୋଡ଼କେ ଟିକେ ଧୁଇ ଧୁଆ ପକାବ, ଯେନୁ କି ଅବସ୍ଥା ନାଇଁ ଲାଗୁଥିବା ନି କେଁ। ତ ମତେ କିନି ଗୋଡ଼୍ ଫାଟ୍ସି, ତ ହେଥିର୍ ଲାଗି ମୁଇଁ ଟିକେ ଭଲସେ ହିଁ ସଫା ସୁତରା କରସି ଆରୁ। ଦେମି ଗୋ, ଆନି ଦେମି, ହାୟ ହାୟ ରେ ବଉଲ। ଗୀତ୍ ଗାଇ ଗାଇ କରି କାମ୍ କର ପିଲେ, ତମକେ ମାଇଣ୍ଡ ଡାଇଭର୍ଟ ହେବା ଆରୁ କାମ୍ କଲାଟା ନାଇଁ ଚିଆଁ ହେଇ। ହେଥିର୍ ଲାଗି ମୁଇଁ ବି ଗୀତ୍ ଗାଇ ଗାଇ କାମ୍ କରୁଛେଁ। ଗୁଲାପ ଫୁଲ, ଗୁଲାପ ଫୁଲ, ଆଉ ଗୋଟେ ଗୁଲାପ ଫୁଲ, ଆନି ଦେମି ଗୋ, ଆନି ଦେମି, ହାୟ ହାୟ ରେ ବଉଲ। ସତେ ବୁଆ, କାମ୍ ଚିଏଁ ଗଲା ନା, ଆଜି ମତେ ମାହା ନାଇଁ ଠକବାର୍। ତ ଘାଏ ଘାଏ ଶୁଇ ପଡ଼ବା, ଶୁଇ ପଡ଼ବା ବୋଲଛି ମୋର୍ ମନ୍। ଗୋଲାପ ଫୁଲ, ଗୋଲାପ ଫୁଲ, ଆଉ ଗୋଟେ ଗୋଲାପ ଫୁଲ, ଆନି ଦେମି ଗୋ। ହାୟ, ସୁଖେ ଶାଶୀ। ସୁନ୍ଦରୀ ସୁନ୍ଦରୀ ମାନେ, କାମ୍ ସାରଲି ମୁଇଁ ଇନ, ମୋର୍ ଘରର୍ କାମ୍ ଆଜିର୍, ଆରୁ ରନ୍ଧାବଢ଼ା ବସ୍ ଭାତ୍ ଟିକେ ଗାଲି ଯାଏସି, ହେଇଥିବା ନ ସେ ବାଟେ। ତ ମୁନଗା ପତର୍ ଦେଖିକରି ଯେନ୍ ମତେ ଲପ୍ ଲପ୍ ହେଇଯାଉଛେ, କିନ୍ତୁ ଦେଖିକରି ମନ୍ ଲାଗୁଛେ ଖାଏ ରାନ୍ଧି ପକାତେ ବୋଲିକରି, ଲେକିନ୍ କାଁ କରବ ବୋ, ସଜନା ପତରେ ଖାଇ ନାଇଁ ହୁଏ, ପିତକୁର୍ ପିତକୁର୍ ଲାଗ୍ସି, ଭଲ୍ ନାଇଁ ଲାଗେ। କେଜାନି ଯଦି ଏଥି ମୁଗ୍ ଦାଏଲ୍ କାଁ କାଁ ଦାଏଲ୍ ଦେଇକରି ରାନ୍ଧଲେ ସ୍ୱାଦ୍ ଲାଗୁଥିବା ବି, ଲେକିନ୍ ଆମକେ ତ ନାଇଁ ଲାଗେ ଭାଇ, ହେଥିର୍ ଲାଗି ଆମେ ନାଇଁ ଖାଉଁ। ବାକି ଗଛେ ଦେଖ ପୁରା ପତର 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 ଏତ୍କି ଅଛେ ଯେ କିନି ମାନେ ପିଆଜି ଛାନବାକେ ମତେ ମନ୍ ହେଇଯାଉଛେ। ତ ପିଆଜି ନି ଛାନେ ଫିର୍ ବି ଛାନମି କେଁ? ନାଇଁ ଛାନେ, ନାଇଁ ଛାନେ, ବିଲକୁଲ୍ ନାଇଁ ଛାନେ, ବିଲକୁଲ୍ ନାଇଁ, ବିଲକୁଲ୍ ନାଇଁ, ବିଲକୁଲ୍ ନାଇଁ। ମନ୍ ନାଇଁ ଟୁକ୍ ଟୁକ୍ ଆଉ। ତ ଆମର୍ ତ ମୁନଗା ଜାନୁଛନ୍, କୁଟି ଦେନୁ ଆମେ, ଦେଶୀଟା ଯେନ୍ଟା ଡାଲ୍ ରାନ୍ଧି ରୁନ୍ଧା କରି ଖଉଥିନୁ। ଇଛନ୍ ବେଲେ ଆରୁ କାଁ କର୍ମା, ମୁନଗା ଡାଲ୍ ଦୁରା ଲାଗି ତରସି ଯିବାର୍ ପଡୁଛେ। ପହେଲା ଡାଲ୍ ଦୁରା ହେଲେ କତରି ପକାତି। ଛେଲ୍ ମେଣ୍ଢା ଥୋଡ଼ି ଏ ଯେ କତରି ନେମି। ହେଇ ଗୁଲାପ ଫୁଲ, ଚାଲ, ମୁଇଁ ଯାଏସିଁ ଭାତ ଗାଲି ବୁଆ। କଥା କଥାରେ ଟାଇମ୍ ପାସ୍ ନାଇଁ ମାରେ। ବାଦଲ ବାଦଲ ପାଗ୍ ତି କିନି ମୁଇଁ ଖାଇଲି, ସିଧା ଶୁଇ ପଡ଼ଲି। ଶୁଇଲି ଆର୍ ଉଠଲି ଯେତେବେଲେ କିନି, ମତେ ଲାଗଲା ଯେ 4 ବାଜିଥିବା ହେତେବେଲିଆ ମୁଇଁ ଯେତେବେଲେ ଉଠଲି। ତାର୍ ପରେ କିନି ଇନ ମୁଇଁ ମୋର୍ ଗଦରେଜକେ ଖୁଲିକରି ମୁଇଁ ପଇସା ପତର୍ କେନୁ କେନୁ ନୁକେଇଛେଁ ରେ ବୋଲିକରି ବାହାର୍ କରିଥିନି, ତ ପଇସା ପତର୍ ନାଇଁ ବାହାର୍ କରବାର୍। ଆଜ୍ ମୁଇଁ ଚୁଡ଼ି ବାହାର୍ କରମି, ଆର୍ ଯେତେ ସାରା ଚୁଡ଼ି ନାଇଁ କେଁ, ମୋର୍ ମଝିଆ ଶାଶ୍ କାଏଁ ବଏଲେ ଜାନିଛ, ମୋର୍ ଇ ଚୁଡ଼ି ମନକେ ଦେଖିକରି, ମାନେ ସବୁ ମେକଅପ୍ ସାମାନ୍, ସବୁ ଫେନ୍ସି ସାମାନ୍ ମିଶି ମୁଶା କରିକିନି ହେଇଥିବା ନା 5000 ଟଙ୍କାର ବୋଲିକରି। ତ ମୁଇଁ ଯେବେ ବି ଗଡ଼ରେଜ୍ ଖୁଲସି, ପହେଲା ମୋର୍ ଗୋଲ୍ଡକେ ଦେଖ୍ସି, କେନ୍ତେ ମୋର୍ ପତି ଦେବରୁ ମତେ ବିଲକୁଲ୍ ବିଶ୍ୱାସ୍ ନାଇଁ ନା। ଥରେ ମୋର୍ 2 ଭରିର ହାର୍କେ ନେଇକରି ଯେନ୍ ବତରେ ବନ୍ଧା କରି କରି ଖାଇଛନ୍, ମୋର୍ ଜୀବନ୍ ସାରା ମୁଇଁ ପାସରି ନାଇଁ ପାରେ। ମୋର୍ ସୁନା ରୂପା ସବୁ ଗହନା କରି କରି ଖାଇଥିଲେ। ତ ଫିର୍ ମୁକଲେଇ ବି ଦେଇଛନ୍ ବଲ ତ, ସେଟା ବି ବହୁତ ଟାଇମ୍ ପରେ, ବହୁତ ବହୁତ ଟାଇମ୍ ପରେ। ତ ଏଇ ଚୁଡ଼ି ମନକେ ଦେଖିକରି କିନି ଯେନ୍, ମାନେ ମୋର୍ ମନ୍ ଭିତରେ ଯେନ୍ ହଲଚଲ୍ ମଚି ଯାଉଥିଲା ଯେ ନାଇଁ କହନା, ମୋର୍ 32ଟା ଦାଁତ୍ ପୁରା ବାହାରି ଆସୁଥିଲା। ଆର୍ ଇଟା ତ କିଛି ନାଇଁ, ସେ ଆର୍ ଚୁଡ଼ି ବି ଅଛେ। ମୋର୍ ନଜର୍ ମୋର୍ ଚୁଡ଼ିକେ ନା ଲାଗିଯାଉ ମହାପ୍ରଭୁ। ତ ମୁଇଁ କହେଲି କିନି, ମୋର୍ ଯେନ୍ ଚୁଡ଼ି ଅଛେ, ହେଟା ଏଖା 5000 ଟଙ୍କାର ହେବା ଗୋ, ଆର୍ ତମେ ସବୁ ମେକଅପ୍ ସାମାନ୍ କେନା ଦେଖ ବଇନି ମୋର୍ ମଝିଆ ଶାଶୁକେ, ତ ମଝିଆ ମା କହେସି ଆକ୍ଚୁଆଲି। ତ ମତେ କିନି ଝୁନୁ ହେଦିନ କାଁ ବୋଲଛେ, ମୁଇଁ କିନି ତୋର୍ ନି ଯେତେ ଶାଢ଼ୀ ଅଛେ, ହେତେ ଶାଢ଼ୀ ଘିନି ମଗାମି। ତ ଦିନଟେ କିନି ଆମର୍ ସେ ଜୁଆଇଁ ବି କହୁଥିଲେ ଯେ ଝୁନୁ କିନି ଖାଲି ଆମ ନାନୀ, ଆମ ନାନୀ, ଆମ ନାନୀ, ଆମ ନାନୀ, ଆମ ନାନୀ ଏତେ ଶାଢ଼ୀ ଅଛେ, ମତେ ବି ଦରକାର୍, ମତେ ବି ଦରକାର୍ ବୋଲିକି ସବୁବେଲେ କହୁଥିସନ୍ ଗୋ ଡେଢ଼ ଶାଶ୍ ବୋଲଛନ୍। ତ ସେମାନେ ଫେର୍ କହେଲେ ପରେ ଝୁନୁକେ ଯେ ତମର୍ ନାନୀ ଭିଡିଓ ବନାସନ୍, ହେଥିର୍ ଲାଗି ଦୁନିଆ ସାରା ଶାଢ଼ୀ, ଜୁଏଲାରୀ ଇଟା ମାନେ ରଖିଛନ୍, ତମେ କାଣା କରବ ଯେ ବୋଲିକରି। ତ ଦେଖ, ଗୁଟେ ଲୋକର୍ ମନ୍ ହେସି। ମୋର୍ ପାଖେ ବି କିନି ଯେତେବେଲେ ମୁଇଁ ଭିଡିଓ ନାଇଁ ବନଉଥିଲି, ଲେକିନ୍ ମୋର୍ ଗୁଟେ ମନ୍ ଲାଗୁଥିଲା। ମୁଇଁ ସବୁ ଜୁଏଲାରୀ, ଶାଢ଼ୀ, ଗୁଟେ ଟାଇମ୍ ଥିଲା ଯେ କିନି ମୋର୍ ପାଖେ ପିନ୍ଧବାର୍ ଲାଗି କାନର୍ ନାଇଁ ଥାଏ କି ଶାଢ଼ୀ ନାଇଁ ଥାଏ, କିଛି ଚୁଡ଼ି ନାଇଁ ଥାଏ, କିଛି ବି ନାଇଁ ଥାଏ ଜିନିଷ। ଏୟାର ବ୍ୟାଗ୍ ଗୁଟେରେ କିନି ମୋର୍ କପଡ଼ା ଲତା ଭର୍ତ୍ତି ହେଇଯାଉଥିଲା। ମୋର୍ ପାଖେ କିନି ଗାଁ ଗଲେ ପିନ୍ଧବାର୍ ଲାଗି ନାଇଁ ଥିଲା, ଉଢ଼ବାର୍ ଲାଗି ନାଇଁ ଥିଲା। ଏବେ ମତେ ଚଏସ୍ କରବାର୍ ଲାଗି ପଡ଼୍ସି ଯେ କେନ୍ ଶାଢ଼ୀ ଥି କେନ୍ ଚୁଡ଼ି ଆର୍ କେନ୍ ଚୁଡ଼ି ଥି କେନ୍ ଜୁଏଲାରୀ ପିନ୍ଧମି ବୋଲିକରି। ଗୁଟେ ଲୋକର୍ ମନ୍ ଥିସି ଯେ ମୋର୍ ପାଖେ ବି ଏତେ ଶାଢ଼ୀ ହେତା, ଚୁଡ଼ି ହେତା, ଜୁଏଲାରୀ ହେତା, ହେନ୍ତା। ତ ମୁଇଁ ଭିଡିଓ ବନଉଛେଁ ବୋଲିକରି ମତେ ମୋର୍ ନିଜର୍ ପଇସାରେ ଘିନୁଛେଁ ବୋଲିକରି ମତେ କିଛି ନାଇଁ ଲାଗବାର୍ ବଲ ତ, ଲେକିନ୍ ଯଦି ଆମେ ହଜବେଣ୍ଡର ପଇସା ହେଲେ ଟିକେ ବି ଘୁଚ୍ ଘୁଚ୍ ସାର୍ ସାର୍ ଲାଗ୍ସି। ତ ହେନ୍ତା ନାଇଁ ସେ, ସବକର୍ ପାଖେ ସବୁ ଜିନିଷଟା ହେଇଯାଏସି ଧୀରେ ଧୀରେ। ଆରୁ ଏଖା ସାଙ୍ଗେ ତ ସବୁ ହଁ ବଏଲେ ନାଇଁ ହୁଏ। ମୁଇଁ ବି ତ ଇଟା 12-13 ବର୍ଷ ହେଲା ଠୁଲା ତେଲ୍ ଠୁଲା ତେଲ୍ ଆସୁଛେଁ। ତ ଇଟା କିନି ଗୁଟେ ତି ଫେର୍ ଯୁଗାଡ଼ ମାରିକରି ଆମେ ଚୁଡ଼ିକେ ରଖଲୁ ବେଙ୍ଗଟି ଆର୍ ମୁଇଁ। ତାର୍ ପରେ କିନି ସବୁ କାନର୍ ମନକେ କିନି ଇନ ରଖମା, ଆରୁ ଇନ ବେଙ୍ଗଟି ମୁଇଁ କିନି ଦୁଇ ଜଣ ମିଶିକରି ସବୁ କାମଟା କରୁଛୁଁ। ଆର୍ ଆମର୍ ବେଙ୍ଗଟି ଯେନ୍ତା ହରକତ୍ ମାନେ କରଛନ୍ କିନି ନାଇଁ କହନା, ମତେ ପୁରା ହସି ହସି ମରିଯିବ। ତ ବସ୍ ସେଟା ଥିଲା କଥା। ତାପରେ ଦୁଇ ଲୋକ୍ ମିଶିକରି ସବୁ କାନର୍ଟା ମନକେ ଆଡଜଷ୍ଟ କରି ପକାନୁ। ତ ବସ୍ ସେଟା ଥିଲା କଥା। ଆରୁ କିନି ସବୁ କାନର୍ କିନି ମୋର୍ ପାଖେ ଯେତେଟେ ଅଛି କିନି, ମାନେ ସବୁ କାନର୍ କିନି ମୁଇଁ ପିନ୍ଧେଁ ବି ନାଇଁ, ଜାନିଛ, ସବୁ କାନର୍ କେ ମୁଇଁ ପିନ୍ଧେଁ ବି ନାଇଁ। ମତେ ଭଲ୍ ହିଁ ନାଇଁ ଲାଗେ, କାଁ କରବ କହ? ମାନେ ଗୁଟେ ଜିନିଷଟା ରଖିଥିବାର୍ ସଖ୍ ଗୁଟେ ଅଲଗା ପ୍ରକାର୍, ଆର୍ ଗୁଟେ ଜିନିଷଟା ମୁଇଁ କିନି ହେନ୍ତା ନାଇଁସେ ଯେ ଖାଲି ଇନ ହିଁ ସବୁ ଜିନିଷଟା ରଖ୍ସି। ମୁଇଁ କିନି ମୋର୍ ବାପା ଘର୍ ତି ଥିଲା ବେଲେ ବି ମୋର୍ ପାଖେ ମାନେ ନାକର୍, କାନର୍, ଚୁଡ଼ି ଏନ୍ତା ସବୁ ଜିନିଷ୍ କିନି ମୁଇଁ ବହୁତ୍ ଛଞ୍ଚି ଛଞ୍ଚି କରି ରଖୁଥିଲି। ମତେ ବହୁତ୍ ଭଲ୍ ଲାଗୁଥିଲା ଇ ସବୁ ଜିନିଷ୍, ଭେରାଇଟି ଅଫ୍ ଜିନିଷ୍ ଥିତା ବେଲେ। ଆର୍ ମୋର୍ ଦାଦା ଫେନ୍ସି ଷ୍ଟୋର୍ ଦେଲା ଯେବେନୁ କିନି, ତ ସେବେନୁ କିନି ମୁଇଁ ଆର୍ ନାଇଁ କହନା, ନୂଆ ନୂଆ ଜିନିଷ୍ କଲେକ୍ସନ୍ କରି କରି ରଖେଁ। ତ ଆସ୍ଲା ବେଲେ ସେ ସବୁ ଜିନିଷ୍ ମୋର୍ ପଛେ ହିଁ ଛାଡ଼ି ହେଇଗଲା, ମତେ ବହୁତ୍ ଖରାପ୍ ଲାଗେ। ତ ଇଟା ସବୁ ଜୁଏଲାରୀ ମୁଇଁ ସବୁ ଠିକ୍ ଠାକ୍ କରି ରଖିଦେଲି। ଇଟାକେ ବିଗଡ଼ାବାର୍ ଲାଗି ଫେର୍ କେନ୍ ଫଙ୍କସନ୍ ଗୁଟେ ହେଲେ ମୁଇଁ ବିଗଡ଼ାମି ସବୁକେ। ତାପରେ ହେଭି କାନର୍ଟା ଗୁଟେ ଥି ରଖିଦେଲି, ଲାଇଟ୍ କାନର୍ଟା ଗୁଟେ ଥି ରଖିଦେଲି। ଆରୁ ଅଂଶୀ ଲାଗି ବି କିନି ବହୁତ୍ ସାରା ଜିନିଷ୍ ରଖିଦେଇଛେଁ, ଲେକିନ୍ ସେ ମୋର୍ ଟୁକୁଲି ଉଧୁଡ଼୍ ଧୁମ୍ଟା ଏ, ସବୁ ଜିନିଷ୍ କେ ହଜେଇ ଦେସି। ହେଥିର୍ ଲାଗି ଏଖା କିନି ମୁଇଁ ସବୁ ଜିନିଷ୍ କେ ତାକେ ବାହାର୍ ନାଇଁ କରିଦିଏଁ। ଏଛେନ୍ ବାହାର୍ କରିଦେବ, ଆର୍ ଛନେ ଗଲେ ସବୁକେ ହଜେଇ ଦେବା। ତ ବସ୍ ସେଟା ଥିଲା କଥା। ଆରୁ ମୁଇଁ କିନି ଦେଖବ ଯେ କିନି ମତେ କିନି ମୋର୍ ଯେନ୍ ଜେଠାନ୍ ନାଇଁ କେଁ, ମାନେ ନନୀର୍ ମା କିନି ସବୁବେଲେ କହେସନ୍ ଯେ ଗୋଲ୍ଡ ରଖିଛୁ, ସୁନା ରଖିଛୁ, ତିହାର୍ ବାହାର୍ ତେ ତ କମ୍ ସେ କମ୍ ପିନ୍ଧତୁ ବୋଲିକରି। ତ ମତେ କିନି କାଁ କା'ଯେ ମୋର୍ ଗାଗର୍ ଚାପ୍ସି ସୁନା ପିନ୍ଧବାକେ ବୋଲେ ମତେ ମରନ୍ ଆସୁଥିସି, ବିଶ୍ୱାସ୍ କରବେ। ମୁଇଁ ବିହା ପର୍ ବି ସୁନା ପିନ୍ଧବାକେ ନାଇଁ ଲାଗେ। ଆର୍ ମୋର୍ ପାଖେ କିନି ଦେଖ, ଗୋଲ୍ଡର ଚୋକର୍ ବି ଅଛି, ତାର୍ ପରେ ବି କିନି ମୁଇଁ ଗ୍ୟାରେଣ୍ଟି ଚୋକର୍ ଘିନିକରି ପିନ୍ଧୁଛେଁ, କାଁ କଥା କହେବ? ତ ଆଏଜ୍ କିନି ଅଣ୍ଡା ତରକାରୀ ସାଙ୍ଗେ ବନାମା ରୁଟି, ସେଟା ବି ବିଟ୍ ରୁଟ୍ ଡାଲି କରି। ଆରୁ ମତେ କିନି ବହୁତେ ଇଚ୍ଛା ହେଲା, ବିଟ୍ ରୁଟ୍ ବହୁତେ ଥିଲା, ତ ମୁଇଁ କିନି ଆଏଜ୍ ଦୁଇ ପହର୍ ସାରା ଶୁଇ ନାଇଁ ପାରଲି। ମାନେ ମତେ କିନି ଖାଇବାର୍ କ୍ରେଭିଂ ଯେନ୍ତା ହେସି, ମୁଇଁ ଶୁଇ ହିଁ ନାଇଁ ପାରେ, ଜାନିଛ। ତାପରେ ଦିନ୍ ସାରା ଖାଲି କିନି ମୁଇଁ ଚାଟ୍ ଟିକେ ବନାତି, ଗୁପଚୁପ୍ ଟିକେ ବନାତି, ସଲାଡ୍ ଟିକେ ବନାତି, କିଛି ତ ବନାତି, କି ଧର ସେ ଚିପ୍ସ, କୁରକୁରେ, ମିକ୍ସଚର୍ ଦେଇକରି କିଛି ଗୁଟେ କରତି। ହେ ଭଗବାନ୍, ଏତ୍କି ଚଟୋରି କେନ୍ତା ହେଇଗନି। ତାପରେ କିନି ଭାବଲି, ନାଇଁ, ଆଏଜ୍ ପୁରୀ ରୁଟି ଟିକେ ବନାମା ଚାଲ ବେନି। ଆର୍ ପୁରୀ କଲେ ଫେର୍ ଅଏଲି ହେଇଯିବା ବହୁତ୍ ଟିକେ, ତ ମୁଇଁ ଭାବଲି ଚାଲ ବିଟ୍ ରୁଟ୍ ଡାଲି କରିକିନି ରୁଟି ବନାମା। ତ ପହେଲା କିନି ବିଟ୍ ରୁଟ୍ କେ ଗ୍ରାଇଣ୍ଡ କରିଦେନି, ତାପରେ ଅଟା ପେକେଟ୍ ଅନେକରି ଆନି। ଆପଣମାନଙ୍କର ସାଇଡ୍ କେତେ ଟଙ୍କା କହେବେ? ଆମର୍ ସାଇଡ୍ କିନି 45-50 ଟଙ୍କା। ଯେତେବେଲେ ଆମେ ଛୋଟ୍ ଛୋଟ୍ ଥିନୁ, ଘିନି ଯାଉଥିନୁ, ସେତେବେଲେ 20-22 ଟଙ୍କା ଥି ମିଲୁଥିଲା। ସବୁ ଜିନିଷ୍ର ରେଟ୍ ଡବଲ୍ ହେଇଗଲା ନା, ଆମର୍ ବୟସ୍ ଯେନ୍ତା ଡବଲ୍ ହେଇଗଲା ନା, ନି କେଁ? ତାପରେ ଇଟା ମୁଇଁ ଚଟକି କରି ଛାଡ଼ିଦେଲି। ତାପରେ ଇଟା ତ ବିଟ୍ ରୁଟ୍ ବାଲା ରେଡ୍ ରେଡ୍ ହେଇଗଲା। ତାପରେ କିନି ଏବେ ନର୍ମାଲି ଅଟା ଯେନ୍ଟା କି ଆମେ ଗୁଥମା, ଆର୍ ଇଟାକେ ଡବା ଗୋଟେ ଥି ଭରି କରି ପହେଲା ରଖିଦେସି, ନାହେଲେ ଫିର୍ ଶୁଖିଯିବା କିନି। ତ ସେଟାକେ ଚଟକିମା ଏବେ। ଆର୍ ସିଆଡ଼େ ଅଣ୍ଡା ମୋର୍ ସିଝି ଯାଉଥିଲା ନା, ସେ ଅଣ୍ଡାକେ ସିଝେଇ ଦେଇଛେଁ, ତ ଇଟାକେ ଫେର୍ ଟିକେ ବାକି ଚଟକି ଦେଲି, ଦୁଇଟା ମିକ୍ସ କରିଦେମି। ଆର୍ ବନାବାର୍ ମୁଇଁ ଷ୍ଟାର୍ଟ କରମି। ତ ତାର୍ ଆଗରୁ କିନି ଅଣ୍ଡା ତରକାରୀ ଟିକେ କରିଦେସି। ଆର୍ କୁରକୁରେ କିନି ଫେର୍ ବି ଆୟୁ ଆନି ଦେଇଥିଲା, ତ ଇଟା ମୁଇଁ ଯାଏସି ରଖିଦେଇଥିମି, ସକାଲେ ଚାହା ପିମା। ତାପରେ କିନି ଇନ ମୁଇଁ ମସାଲା ଗ୍ରେଭି ବନେଇ ପକାଲି। ଅଣ୍ଡାକେ ମୁଇଁ ଭାଜି ଦେଇଥିଲି ନା, ଇଟାକେ ପୁରା ଟିକେ ମିକ୍ସ କରିଦଉଛେଁ। ଅଧା ହ୍ୱାଇଟ୍ ଅଧା ରେଡ୍ ଦିସ୍ବା ବେଲକେ ଭଲ୍ ଦିସ୍ବା। ମୁଇଁ କିନି ଭାବୁଥିଲି ଯେନ୍ ନିକେ ସେ ଗୁଲେ ଗୁଲେ ରାଉଣ୍ଡ ରାଉଣ୍ଡ ଟାଇପ୍‌ର ନାଇଁ ଥିସି, ହେନ୍ତାଟା ପୁରୀ ଛାନଲେ ଭଲ୍ ଲାଗ୍ବା, ରୁଟି ବନାଲେ କାହିଁ ଭଲ୍ ଲାଗ୍ବା? ଭଲ୍ ନାଇଁ ଲାଗେ, ଥାଇ ଦିଅ, ହେନ୍ତା ନି ବନା ହେବେନି। ଆର୍ ଇଟାକେ ଦୁଇଟାକେ ମିକ୍ସ କରିଦେନି, ପୁରା କେତେ ସୁନ୍ଦର ଦିଶୁଥିଲା, ପେଡ଼ା ଦେଖବାରେ ସୁନ୍ଦର ଲାଗୁଥିଲା। ତାପରେ କିନି ଯେତେବେଲେ କିନି ଦେବ୍ ଦେଖଲେ ଯେ ମୁଇଁ ବିଟରୁଟ୍ ବାଲା ବନଉଛେଁ ବୋଲିକରି, ତ କାଁ ବୋଲଛନ୍, ଗାଜରର ବି ନାଇଁ ବନା ତ କାଁ ବୋଲଛନ୍। ତାପରେ ଯେନ୍ତା ମୁଇଁ ବନେଇ ସାରିଛେଁ କିନି ହେନ୍ତା ଆସିକରି କିନି ପହଲା ଗୁଟେ ବେଟି କରି ଖାଇଦେଲେ ଆର୍ କାଁ ବୋଲଛନ୍, ସମାନ ହି ତ ଟେଷ୍ଟ ଲାଗୁଛେ। ତ ବିଟରୁଟ୍ କାଣା କଷା ପିତା କିଛି ଥିସି କେଁ? ତାର୍ ତ କିଛି ଟେଷ୍ଟ ହିଁ ନାଇଁ ଥାଏ। ତ କାଣା ଥିବା ଯେ ହେଟା ଟେଷ୍ଟ ଲାଗ୍ବା କହ? ହେଟାକେ ନୁନ୍ ଲାଗିଥିବା, ଚିନି ଲାଗିଥିବା, ମିଠା ଲାଗୁଥିବା, କଷା ଲାଗୁଥିବା, ପିତା ଲାଗୁଥିବା। କେତେ ସୁନ୍ଦର ଦିଶୁଥିଲା ନା, ମତେ ତ ଏଟାକେ ରଖି ପକାବାକେ ଲାଗୁଥିଲା ସତେ। ଦେଖ କେତେ କ୍ୟୁଟ୍ କ୍ୟୁଟ୍ ଦିଶୁଛେ ନି। ତ ଏନ୍ତା ପେଡ଼ା ବନାମା କେବେ ଗୁଟେ ରହ। ତ ପହଲା କିନି ମୁଇଁ ମସଲାକେ ଭାଜିଦେଲି, ତାପରେ ହେନ ପ୍ୟୁରି ବାଟି କରିଦେଇଥିଲି ବୋ, ଗ୍ରେଭି ବଢ଼ିଆ ଲାଗ୍ସି କିନି। ତ ଏନ୍ତା କରି କେବେ ଗୁଟେ ରାନ୍ଧିଥିନୁ ନେ ପିଲା ଛୁଆ, ନିଜେ ସେ ପିଲା ଛୁଆ କାଁ ବୋଲଛନ୍, ହଏ ଯେତେବେଲେ ଆମ ବାପା ବମ୍ବେ ଯାଇଥିଲା ହେତେବେଲେ ବୋଲିକରି। ତ ଯେତେବେଲେ କିନି ତମର୍ ଖରାପ୍ ଟାଇମ୍ ଚାଲିଥିବା, ତମର୍ ସାଙ୍ଗେ କେନ୍ ଥିସି କହ ତ? ତମର୍ ବସ୍ ଖାଲି କନିଆ ଥିସି, ତା ଛଡ଼ା ତମର୍ ସାଙ୍ଗେ କିଏ ନାଇଁ ଥାଏ। ଖରାପ୍ ଟାଇମ୍ ସାଙ୍ଗେ କିନି ତମର୍ ଛୁଆ ପିଲା ବି ତମର୍ ସାଙ୍ଗେ ନାଇଁ ଥନ୍। ଯେତେବେଲେ ସେମାନେ ବଡ଼୍ ହେଇଯିବେ କିନି, ତ ଟୁକେଲ୍ ତ ଶାଶ୍ ଘର୍ ପଲେଇ ଯିବା, ଆରୁ ପିଲା ତ ତାର୍ କନିଆର ହେଇଯିବା। କେନ୍ ଥିସି କହ? କନିଆ ହିଁ ଥିସି। ଆର୍ ସେଥି ପିଲା ବି ରାଇଟ୍ ଥିସି, କେନ୍ଥିର୍ ଲାଗି କି ପିଲା ବି ତାର୍ କନିଆର ହିଁ ଥିସି, ନି? ତ ଆମର୍ ସାଙ୍ଗେ ବି କିଛି ଏନ୍ତା ଖରାପ୍ ଟାଇମ୍ ଚାଲିଥିଲା। କେନ୍ ବି କାହାର୍ ନାଇଁ ସେ ବୋ, ବାକି ଯେତେ ତିରସ୍କାର କଲେ ବି, ଯେତେ ଖରାପ୍ କହେଲେ ବି କିନି ନିଜର୍ ନିଜର୍ ହିଁ ଥିସି ଆର୍ କନିଆ କନିଆ ହିଁ ଥିସି। ତ ମୁଇଁ ବି ହେନ୍ତା ସପୋର୍ଟ କନି, କାଁ କରବ କହ? ଯେତେ ରାଗ୍ ହେମି, ଯେତେ ଗୁଏଲ୍ ଦେମି ବେଲେ ହେଲେ କାଁ କରିପାରମି ବେନି ଆରୁ। ତ ବସ୍ ସେଟା ଥିଲା କଥା। ଆରୁ ଇନ କିନି ମୁଇଁ ସବୁ ପେଡ଼ା କାଟି ପକେଇଥିନି। ତାପରେ ଇଟାକେ ମୁଇଁ, ତରକାରୀ ତ ମୋର୍ ହେଇଯାଇଥିଲା ନା, ଅଣ୍ଡା ତରକାରୀ ଯେନ୍ଟା। ଆରୁ ତାପରେ ମୁଇଁ ଇନ ଗ୍ୟାସ୍‌ରେ ସାଙ୍ଗେ ତବା ବସେଇଦେଲି, ଆର୍ ଇଆଡ଼କେ ମୁଇଁ ବେଲବା ଷ୍ଟାର୍ଟ କରିଦେନି। ସାଙ୍ଗେ ସାଙ୍ଗେ ବେଲସି ଆର୍ ସାଙ୍ଗେ ସାଙ୍ଗେ ମୁଇଁ ସେକ୍ସି, ବହୁତ ବଢ଼ିଆ ହେସି। ଆଗରୁ ଯଦି ତମେ ଇଟାକେ ବେଲି କରି ରଖବ କିନି ବଢ଼ିଆ ନାଇଁ ହୁଏ, ମାନେ ଫୁଲେ ନାଇଁ। ମତେ ହେନ୍ତା ଲାଗ୍ସି ବୋ, ଫୁଲେ ନାଇଁ, ନର୍ମାଲି ହିଁ ଯେନ୍ତା କି ପାପଡ଼ ବାଗି ହେଇଯାଏସି ଏନ୍ତା ଲାଗ୍ସି। ତ ମୁଇଁ ଯେବେ ବି କିନି ଏନ୍ତା ବନାସି କିନି ଆମର୍ ନନୀ ପଚରାସନ୍ ଯେ ତମେ କେନ୍ତା କରି ଚଟକିସ ଗୋ ମଝିଆ ମା, ଯେ ତମର୍ ରୁଟି ବି କହନ୍ ଲାଗ୍ସି ଆର୍ ତମର୍ ପୁରୀ ବି କହନ୍ ଲାଗ୍ସି ବୋଲିକରି। ତ ମୁଇଁ କିନି ବସ୍ ନର୍ମାଲି ହିଁ ଚଟକିସି, ବାକି ଟିକେ କିନି କହଲ୍ କରି ଚଟକିସି, ପୁରା ହାର୍ଡ କରି କରି ନାଇଁ ଚଟକେଁ। ଯେନ୍ତା କି ଆମେ ଧର କାନମୁଡ଼ା ବନଉଛୁଁ ବେଲକେ ଯେନ୍ତା ଚଟକିସୁଁ, କି ପାପଡ଼ ବନଉଛୁଁ, କି ପାପଡ଼ି ବନଉଛୁଁ, କି ଖଜା ବନଉଛୁଁ, ଏନ୍ତା ଟାଇପ୍‌ରେ ଯେନ୍ତା ଆମେ ପୁରା ଟାଇଟ୍ କରି ଡୋ ବନାସୁଁ ମଇଦାର, ହେନ୍ତା ମୁଇଁ ନାଇଁ ବନାଏ। ମୁଇଁ ପୁରା କହଲ୍ କରି ବନାସି, ଯେନୁ କି କହଲ୍ କରି ରୁଟି ବି ବନସି ଆର୍ ରୁଟି ବି କହଲ୍ ଲାଗ୍ସି, ଖାଇବାକେ ବି ଭଲ୍ ଲାଗ୍ସି। ଆର୍ ମତେ କିନି ନାହେଲେ ଭଲ୍ ନାଇଁ ଲାଗେ, ପୁରା ପାପଡ଼ ବାଗି ହେଇଥିବା କିନି ମତେ ଭଲ୍ ନାଇଁ ଲାଗେ। ମୋର୍ ମା କିନି ତାର୍ ଦିନେ କିନି କାଁ ବଲବା, ହଁ, ସର୍ ପଡ଼ିଥିଲେ ତ ରୁଟି ଭଲ୍ ଲାଗ୍ସି ନା, ହେଟାକେ ଫୁଲ୍ଲେ ଯାଇକରି। ଆମର୍ ଘରେ ବେଲେ ପିରିୟଡ଼ ଟାଇମ୍‌ରେ ନାଇଁ ରାନ୍ଧନ୍ କିନି। ତ ଯଦି ଗୁରୁବାର୍ ପଡ଼ବା ବେଲେ କିନି ଆମ ବାପା ଗୁରୁବାର୍ ଦିନେ ରୁଟି ଖାଏ ଖାଲି, ଆରୁ ଆମର୍ ଘର୍ ସାରା ଲୋକ୍ ଆମେ ଗୁରୁବାର୍ ଦିନେ ଉପର୍ ବେଲେ ରୁଟି ଖାଉଁ, ମାନେ ଗୁଟେ ଟାଇମ୍ ଭାତ୍ କିନି। ତ ସେଟା କିନି ମୋର୍ ମା କାଁ ବଲବା, ସର୍ ପଡ଼ିଥିବା ବେଲେ ତ ରୁଟି ଭଲ୍ ଲାଗ୍ସି ନା। ଆର୍ ମୋର୍ ଦିନେ କାଁ ବଲବା, ହଁ, ରୁଟି ତ ଫୁଲବାର୍ ନାଇଁ, ଆରୁ ଏଇ ରୁଟି ଫୁଲିଥିଲେ ସିନା ଭଲ୍ ଲାଗ୍ସି, ପୁରା ଏନ୍ତା, ଜାନିଛ। ତ ସେତେବେଲେ କିନି ଆମେ ସବୁ ଗୁରୁବାର୍ ଦିନେ ମାନୁ ବଲ। ତ ଏବେ ତ ହେନ୍ତା ଆମର୍ କାହିଁ ମନାମୁନି ନି ଆଏ। ମୁଇଁ କିନି ସତ୍ କଥା କହେମି, ଗୁଟେ କଥା କହେମି କେଁ, ଯଦି କିନି ଆମେ ଭଗବାନ୍‌କେ ଯେତେ ଅଧିକା ମାନମୁ କିନି ଆମକେ ହେତେ ଅଧିକା କଷ୍ଟ ମିଲସି, ଏନ୍ତା ଲାଗ୍ସି। ମୁଇଁ ଭଗବାନ୍‌କେ ମାନସି, ହେନ୍ତା ନାଇଁସେ ଯେ ନାଇଁ ମାନେ ବୋଲିକରି, ଲେକିନ୍ ଅତି ଭକ୍ତି ନାଇଁ କରିପାରେ ମୁଇଁ। ମୋର୍ ହାତେ ନାଇଁ ହେଇପାରେ। ସେ ଗୁରୁବାର୍ ଦିନ ଉପାସ୍, ସୋମବାର୍ ଦିନ ଉପାସ୍, ମୁଇଁ ତେଲ୍ ନାଇଁ ଲଗାହେଁ, ନଖ୍ ନାଇଁ କାଟେଁ, ବାଲ୍ ନାଇଁ କୁରି ହୁଏଁ, ମାନେ ଇ ପ୍ରକାର ଅତି ଭକ୍ତି ମୁଇଁ ନାଇଁ କରିପାରେ। ସେଦିନ ମୁଇଁ ଆଇଁଷ୍ ବିଷର୍‌କେ ନାଇଁ ଛିଏଁ, ମୁଇଁ ନାଇଁ ପଛେ ଖାଏମି, ବାକି ଛିବାଟା ଛି ନେମି। ତ ଇ ସବୁ ଜିନିଷ୍ କିନି ମୋର୍ ଅତି ଭକ୍ତି ନାଇଁ ହେଇପାରେ, ସତ୍ କହେଲେ ବା। ସେ ଜିନିଷ୍ ମାନେ କରବ, କାଲ୍‌କେ ଯଦି ଭୋଟ୍ ହେଇଯିବା କିନି ତମର୍ ଉପରେ କୋପ୍ ପଡ଼ବା ଏକା ପଡ଼ବା। ତ ମୁଇଁ ମାନସି, ଭଗବାନ୍‌କେ ପୂଜା ପାଠ୍ ବି କରସି, ଲେକିନ୍ ଅତି ଭକ୍ତି ନାଇଁ କରେଁ। ତ ମତେ ହେନ୍ତା ଲାଗ୍ସି ବଲ ତ, ମୁଇଁ ଅତି ଭକ୍ତି କରୁଥିନି, ହେଥିର୍ ଲାଗି ମୋର୍ ସାଙ୍ଗେ ସବୁଦିନ୍‌କେ ଗଲତ୍ ହଉଥିଲା, ମତେ ହେନ୍ତା ଲାଗ୍ସି। ତ ମୁଇଁ ନର୍ମାଲି ଖାଲି କିନି ଯେନ୍ତା ବି ହଉ, ବାକି ନର୍ମାଲି ଖାଲି ଭଗବାନ୍‌କେ ମାନସି। ତ ଇନ ଦେଖ କେତେ ସୁନ୍ଦର୍ ଦିଶୁଥିଲା ନି ପେଡ଼ା। ମକେ ତ ଖାଇ ନାଇଁ ବାଗି ଲାଗୁଥିଲା। ତାପରେ କିନି ଇନ ରୁଟି ମୁଇଁ ବସ୍ ଏନ୍ତା କପଡ଼ାରେ ବନାସି, ଆପଣମାନେ କେନ୍ତାରେ ବନାସନ୍ ଯେ, ନର୍ମାଲି ରୁଟି କିନି ମୁଇଁ କପଡ଼ାରେ ହିଁ ବନାସି, ଯେନୁ କି ବଢ଼ିଆ ଫୁଲସି ବି। ଆର୍ ଟିକେ ମୁଟା କରବ ବେଲେ କିନି ନାଇଁ ଫୁଲେ। ତାପରେ ଗନି ଗନି କରି ବନାନି ଆର୍ ବାକି ପେଡ଼ାକେ କିନି ରଖିଦେଲି। ଆର୍ ମୁଇଁ ନାଇଁ ବନେଇ ପାରେ ରେ ବୁଆ ବେନି। ରୁଟି ତ ହେନ୍ତା ଗନା ନାଇଁ ଯାଏ ବୋଲସନ୍, ବାକି ଆୟୁ ଦୁଇ ପଟ, ଅଂଶୀ ଦୁଇ ପଟ, ସେ ଦେବ୍ ତିନ୍ ପଟ, ଏନ୍ତା ଏନ୍ତା କରି ମୁଇଁ ଗନି ପକାନି ବୋଲ ତ। ଆର୍ ମୁଇଁ ନାଇଁ ପାରେ ରେ ବୁଆ, ଥେଇ ଦିଅ ଆର୍ ରୁଟି ବନେଇବେନି। ମତେ ପୁରା ଝାଲ୍ ଝାଲ୍ ହେଇଯାଇଥିନି ନା। ତାପରେ ଆୟୁ କହେଲା ଯେ ମୁଇଁ ଅଣ୍ଡା ତରକାରୀ ନାଇଁ ଖାଏମି, ଅଣ୍ଡାର ଭୁର୍ଜି ଖାଏମି ବେଲା। ଆମର୍ ଘରେ ହେଲେ କମ୍ଟା ଅଛନ୍ ବୋଲଛ, ମୋର୍ ପିଲା ହେଲେ କମ୍ ସାତସି ବୋଲଛ, ତ ଗ୍ରେଭି ଖାଇବା ସେ ଅଣ୍ଡାର, ଲେକିନ୍ ସେ ଅଣ୍ଡା ନାଇଁ ଖାଏ, ତାକେ ଫେର୍ ଅଲଗ୍ ସେ ଭୁର୍ଜି ଦରକାର୍। ତ ମୁଇଁ ଦେବ୍ କେ କହେନି, ଯ ଟିକେ ଭୁର୍ଜି ବନେଇଦବ ବେନି। ତ ସେମାନେ ବି ହେଟା ଟିକେ ଅଣ୍ଡା ଭୁର୍ଜି କରିଦେଲେ। ବିଚରା ଏବେ ଟିକେ ଟିକେ ସୁଧରିଛନ୍, କାଁ କରବ କହ। ଆଘ ବୁଆ ଗୋ ନାଇଁ ପାରରେ, ରନ୍ଧା ଘରକେ ସମ୍ଭାଳିବା ତ ଦୂର କଥା, କୁଟି ନେବେ ଚାର୍ ପାଞ୍ଚ ପଦ୍, ପଦେ କହିନେବ ବେଲେ। ବାକି ଏନ୍ତା ଚାଲିଥିଲା ବୋ, ଏବେ ସବୁ ନର୍ମାଲ୍ ହିଁ ଅଛେ। ଗୋଟେ ଗୋଟେ ଫରମାଇଶ୍, ଜଣକର ହଉଛେ ଅଣ୍ଡା ଝୋଲ୍, ଜଣକର ହଉଛେ ଅଣ୍ଡା ଭୁର୍ଜି, ତା ସାଙ୍ଗେ ବିଟ୍ ରୁଟ୍ ବାଲା ହେଲ୍ଦି ରୁଟି, ଯାର୍ ସାଙ୍ଗେ ପୁରା ତେଲ୍ ସର୍ ସର୍ ଅନହେଲ୍ଦି। କାଣା ହେଟା? ଅଣ୍ଡା ଝୋଲ୍। ଆମର୍ ମାଉସୀ ଆଜ୍ କେତେ ସୁନ୍ଦରୀ ଦିଶଛେ ନେ? ମୋର୍ ଝିଏ। ଆଠ ଘୁଚା, ତୋର୍ ଗୋଡ଼ ଖନ୍ ଘୁଚା, ହେତେ ସବୁ ପଡ଼ୋ କେଚଡ଼ା। କେନ୍ ଗୁଟେ ଇ ଲୋକ୍ କେ ନିଅ ରେ, ଜଙ୍ଗଲେ ଛାଡ଼ିକରି ଆସ୍ବ। ଆୟୁ କେ ସବୁ ଲୋକ୍ ତାର୍ ବାପା ବାଗି ଦିଶସି ବସନ୍ ଯେ ମତେ ଦୁଇ ଲୋକ୍ ଦେଖିଲେ ମତେ ତ ନାଇଁ ଲାଗେ। ତୋର୍ ବାପା ସାଙ୍ଗେ ଯା, ତୋର୍ ମୁହଁ ଜୁଟା ମୁଇଁ ଦେଖସି। ସତେ ଉସ୍କିସି। ସତେ ମୁହଁ ଜୁଟି ଯାଏସି। ଆର୍ ଅଂଶିକା ମୋର୍ ବାଗି କେନ୍ ବାଗି ଦିଶଛି ମୁଇଁ ବୁଝି ନି ପାରେ। ଦେଖ। କେ ଜାନି ବୁଆ, ମୁଇଁ ନି ଜାନେ। ସତେ କି ମିଛେ ଯେ। ମାନେ ତମେ ବି ମୁଟା ମୁଟି ହେଲେ ସୁନ୍ଦରା ଦିଶତ ବଲ। ବାବୁରେ, ତୁଇ ଟିକେ ଖା ପିଆ କରବୁ ଧନ, ଏନ୍ତା ସୁକା ସୁକା ନାଇଁ ହେବୁ। ତୋର୍ ମା ବାଗି ଟିକେ ହେବୁ, ଛୋଟ୍ ବେଲେ ଯେନ୍ତା ଭୁସ୍କୁଥିଲୁ ଯେ। ଆମ ବାବୁର୍ ଗାଲ୍ ଦୁଇଟା ପିଚକି ଯାଉଥିଲା, ପେଟ୍ ପୁରା ନିସ୍କି ନିସ୍କି ପୁରା ସେ ଭଣା, କୁମ୍ହାର୍ ଭଣା ବାଗି। ମୁଇଁ ବି ଖାଏସିଁ।